ଆପଣଙ୍କର ନାଁ ଆଉ ପରିଚୟ କହୁନ୍ ତ। ନାଁ ଯୋଗେଶ୍ୱର ମେହେର। କେନ୍ ଗାଁ? ଗାଁ ସାହାଇବାହାର। ଥାନା? ଥାନା ସୋହେଲା। ଜିଲ୍ଲା? ଜିଲ୍ଲା ବରଗଡ଼। ଇଟା କାଣା କାମ୍ କରୁଛନ୍? ଇଟା ବାନ୍ଧର କାମ, ଇଟା ସୂତା ବାନ୍ଧର ତିଆର ହେବା। ଇଟା କାଁଥି ବ୍ୟବହାର ହେବା ଇ ବାନ୍ଧଟା? ଏ ଶାଢ଼ୀ ମାନକୁ, ଇଟା ଶାଢ଼ୀ ମାନକୁ ବୁନା ହେବା, ଆମର୍ କପଡ଼ା ହେବା। ଆଚ୍ଛା, ନିଜେ ବାନ୍ଧ ତିଆର କରୁଛନ୍, ନିଜେ କପଡ଼ା ବୁନୁଛନ୍? ହଁ, ନିଜେ ବୁନୁଛୁଁ। ଓହୋ। କାଁ ଶାଢ଼ୀ ବୁନବା ଇଟା? ନାଁ ମାନେ ତ ବନିହାନ୍ଟେ ଅଛେ। ହଁ। ଇଟା ଗୁଟେ ପୁତଲି ଶାଢ଼ୀଟେ ଇଟା ହେବା। ପୁତଲି ଶାଢ଼ୀ। ଆଚ୍ଛା, ଇ ପୁତଲି ଶାଢ଼ୀ କେତେ ଟଙ୍କାରେ ବିକ୍ରି ହଉଛେ ମାର୍କେଟରେ? 3500, 3000, 3500। ଇ ବାନ୍ଧ କାମ କେଭୁଁ ଶିଖ୍ଲେନ ଇଟା? ବାନ୍ଧ କାମ ଛୋଟ ବେଲୁ ଶିଖୁଛୁଁ। କେତେ ବୟସରୁ? 10-12 ବଛର ହେଲା ଦିନୁ କାମ କରତେ ଲଗୁଛୁ। କେତେ ବର୍ଷ ହେଲାନ ଫେର୍ ବି ଆପଣଙ୍କୁ ଇ କାମ କରବାର୍? 20 ବରଷ, 30? 25 ବଛର, 25 ଧର। ହଁ, ହଁ। ଆଚ୍ଛା, ବାନ୍ଧ ବିକୁଛନ୍ କି ନିଜର୍ ଲାଗି ଖାଲି ତିଆର୍ କରୁଛନ୍? ବାନ୍ଧ ବିକୁଛୁଁ ବି, ଆରୁ ନିଜର୍ ଲାଗି କରୁଛୁଁ, ଆରୁ ଯେ କରେ ବୋଇଲେ ବି କରୁଛୁଁ। ବିକଲେ କେତେକେ ବିକସନ୍ ଇଟା? ବିକଲେ 1500 ଧରୁନ୍, 1200-1500। ତ ଇ କାମ ଦ୍ୱାରା ଆପଣ ଘରେ ରହିକରି, ଗାଁରେ ରହିକରି ରୋଜଗାର କରିପାରୁଛନ୍, ନାଇଁ କେଁ? ହଁ, ହଁ, ହଁ। ଗାଁ ନ ଥାଇକରି ନିଜେ ନ ଇଟା ଧଇଲ ବେଲେ ନିଜର୍ କାମ ହେଇପାରୁଛେ। କୌଳିକ ବୃତ୍ତି। କେ ତ ଛାଡ଼ି ନା ପାରୋ, ଜାଣା ହଉ କି ତାଣା ହଉ। ଆମର୍ କପଡ଼ା ବୁନାକେ ଆରୁ ଇଟାକେ ତ ଛାଡ଼ବାର୍କେ ଛାଡ଼ି ନାଇଁ ପାରୋ, ଆର୍ ନିଜେ ନାଇଁ ଇଟା ପରିଶ୍ରମ କରବ ବୋଇଲେ କିଏ ଆର୍ କରବା?